Hey, sexy lady. Ooh, baby, I am your man. Uh-huh, uh-huh. Come on. Yeah, baby. ଦିଶବାର୍ ନାଇଁ ବୋ। ହଗି ଦେଇଛେ ହୋ, ମୋର୍ ମା ରଞ୍ଜେ। ଭାଙ୍ଗ ଭୁଙ୍ଗି ଦେଖା ଦୁଖି କଲୁ କେରେ ମା? ରାମ ରାମ। ହଁ, ରାମ ରାମ, ରାମ ରାମ ଯେ। ନାଇଁ, ଅଞ୍ଜା, ଏବେ ମୁଇଁ ତ ଫିରଲି, ଏବେ ଫାପରି ଫାପରି ଦି କରି ଆଇଲି, ପେଟ୍ ଗୁଣଗୁଣ ଥିଲା ତ। ନାଇଁ ନା ଭଞ୍ଜା, ଫାପରି ଦେଲି ଏବେ ପରେ। ହେନେ ଦୁଇ ତିନି ଜଣ ଅଛନ୍, ସେ ପିଲା ବଲବାଟା ଗୁଟେ ଅଛନ୍, ସେମାନେ ଧରିଛନ୍ ନା, ସେମାନକେ ଫାପରି ଦି କରି ଏବେ ଆଇଲି। କରି ଏନେ ମୋର୍ ପେଟ୍ ଗୁଡ଼ଗୁଡ଼ାଲା ନା ବୋ, ଝାଡ଼ା ବି ବାହାରବାର୍ ନି। ପସି ଯିବାର କଥା ବୋ। ସେ ଘରେ ବି ରଖିଥିଲି ଭାଙ୍ଗ ଭୁଙ୍ଗି, କେତେ ହେଲା। ପେଟ୍ ଗୁଡ଼ଗୁଡ଼ୁଛେ, ଝାଡ଼ା କେନ୍ତା ବସବି? ମୋର୍ ମା। ହଁ, ଏ ଦେ ବୋବା। ବୋବା ପାଖେ ମିଲବା ନା ପକ୍କା ଏ। କି ଭାଙ୍ଗ ଖା ବାବୁ? 5 ଟଙ୍କା ଲେଖେ। ନାଇଁ, 20 ଟଙ୍କା ଭରଲି। ବନ ଦୁର୍ଗା। ବନ ଦୁର୍ଗା ରେ ଚଲବା ନା। ବାନି ଆଡ଼େ ବା, କାଁ ଡବାନେ ପୁଣି ବୋ ମାର। ୱା, ଏବେ ଝାଡ଼ା ବନେ କରିଯିବା, ମୋର୍ ମାର ଝାଡ଼ା ବନେ କରିଯିବା। ଭଲେ ଦେଲୁ, ଉସଲା ଗାଁରୁ ଉସଲା ବେଲୁ ଖୁଜି ବୁଲୁଛେ, ଭାଙ୍ଗ ନାଇଁ ମିଲବାର। ଝାଡ଼ା କେନ୍ତା କରି ବସବି ବୋଲଛେ, ବିଶ୍ୱାସ କରବ ବା, ଜାନଲୁ କି ନାଇଁ? ଆରୁ ଝାଡ଼ା କଲ ନା ବାବା? ଠିକ୍ ଅଛେ ବୁଆ, ଯା ହୋ। ଏବେ ଗୋଡ଼ ପଡ଼ାଲା। ଝାଡ଼ା ଏଇବାଟେ ଯିବି ନା କେନୁ? ହେବାଟା। ବୁଆ। ଆରେ ବୁଆ, ଭାଙ୍ଗ ଖାଇଲେ ଯେନ୍ ମଜା, ଗରିବ୍ ଦୁଃଖୀର୍ ସାଙ୍ଗ ବନ ଦୁର୍ଗା ଭାଙ୍ଗ। ବୁଆ, ଆର୍ ଇ ଝାର୍ ତରା ତରା ଯେନ୍ ହଗଲେ ଯେନ୍ ମଜା, କାଁଟା ବସନ୍, ଏୟାର ପବନ, ଏୟାର ପବନ, ଏୟାର। ବାପରେ, ଇଆ ଟିକେ ଏତ୍କି ଶାନ୍ତି ନାଇଁ ନା ମାର। ଯା ହୋ, ବୋବା ଭାଙ୍ଗ ଭୁଙ୍ଗି ଟିକେ ଦେଲା। ବନ ଦୁର୍ଗା ବି, ସେ ବୋବା ବି ଦେଖନୁ, ଠିପି ଭିତରେ ରଖିଥିଲା। ମୁଇଁ ଯେ ବଟା ଭାଙ୍ଗ ବୋଲିକି ଡରୁଥିଲି। ଏବେ ଭଲ୍ ଲାଗଲା ମତେ। ବୁଆ, ଲାଗଲା, ଶାନ୍ତି ଲାଗଲା। ମାର। ଯେ ମୁଇଁ ହଗି ଦେଇଛ, ଛୁଚି ଛୁଚା କରି ଟିକେ ପଲେଇ ଆଇସି ହେଲା। ତାପରେ ତମକେ କଥା କହିବି, ଯେନ୍ଟା କି ନବୀନ ପଟ୍ଟନାୟକ ପାଖେ ବି ହେନ୍ତା ବେଲେ କାମ ନାଇଁ ଥିବା, ବୁଝିଲ କି ନାଇଁ? ମୁଇଁ କବାଟ ଅଛି, ଛୁଚବାଟା ତ। ହଁ। ଆଜ୍ଞା, ଆଜ୍ଞା, ମାର। ଜଲ୍ଦି ଆପଣ। ଗାନା ଗୋଟେ ଭଲ୍ ଲାଗଲା ମାର। ଦୁର୍ଗା ଭାଙ୍ଗ ରଖିଛ କାଁ? ଟିକେ ପରା ଥିଲା, ବାକି ସରିଗଲା। ଖତରନାକ ଷ୍ଟୋରି। ଖତରନାକ ବେଲେ କାଣା ଅଛି? ତମେ ମାନେ ଯେନ୍ ବେକାରୀ ବୁଲୁଛ କି ମୋର ହେନ୍ତା ଆର୍ ଗୋଟେ ବେକାରୀ ଅଛ? ଆମେ ବି ତମ ସହ ସମାନ ନା, କୁକୁର ବାଗି ବୁଲୁଛୁ ନା। କୁକୁର ବାଗି ବୁଲୁଛୁ। ଲଭ୍ କର, ଲଭ୍। ଆମେ ବି ଲଭ୍ କରି। ଆରେ ସଦା କହୁଛନ୍ ଯୋଉ ମୁଁ। ଶିଖ ପରେ ତମମାନେ। ଲଭ୍ କର, ଶିଖ, କେନ୍ତି ଟିକେ ଲାଇନ୍ ମାରୁ ନା। ଶିଖ ରେ। ତୁଇ ମତେ କହିବି, ମୋର ଲଭ୍ ଷ୍ଟୋରି ସବୁ ମନକୁ ବୁଢ଼ା ବନାବି। ଏଇ, କଥା କଥା ହଉଛୁ, ଚାଲ। ଚାଲ, ତମକୁ ଆଜି ସବୁ ଷ୍ଟୋରି ଶୁଣେଇବି, ଚାଲ। ରିମି ପଟେଇଛ କେଁ? କେନ୍ତା କରି ପଟେଇଥିଲ ଟିକେ କହ ବାବା। କହିଦେବେ, କହିଦେବେ। ରିମିକେ ଭଲ ପାଇଥିଲି। ସଚ୍ଚା ପ୍ୟାର ସିଓର ହେସି ବୋଲି ଲୋକମାନେ କହେସନ୍। ସତ୍ କଥା। ସତ୍ କଥା। ମୁଇଁ ମାନୁଛେଁ, ସତ୍ କଥା। ସତ୍ କଥା। କିନ୍ତୁ ଲାଷ୍ଟକେ କାଁଟା ହେଲା ଜାନଲ? ବିହା କାର୍ଡ, ବିହା କାର୍ଡ। ଯା ତ। କାଣା ହେଲା, କାଣା ହେଲା ଦାଦା? କାଁଟା? କାଁଟା ହେସି ଭୋକା ତୁଇ ନାଇଁ ଜାନବା। ନାଇଁ ଜାନଲା ଦାଦା। ଯେ ବୋବା, ପ୍ୟାର ବହୁତ ଋତୁ ବାଗି ହେ। କେନ୍ତା? ଲୋକ୍ କହେସନ୍ ଯେ ପାଖେ ଥିଲେ କନେକ୍ଟ ହେସି, କନେକ୍ଟ ହେସି। ଆର୍ ଦୂରକେ ଗଲେ ସର୍ଚିଂ ବତାସି। ରେ ମାନେ କର୍ମ କରି ଚାଲ, ଫଲ୍ ନିଶ୍ଚୟ ମିଲବା। ଲାଇନ୍ ବି ମାରି ଚାଲ, ଗାର୍ଲଫ୍ରେଣ୍ଡ ନିଶ୍ଚୟ ମିଲବା। ବୁଝିଲ ନି? ହଁ, ଲଭ୍ ଗୁରୁ। ଆଶୀର୍ବାଦ ତମର, ଆଶୀର୍ବାଦ। ଚାଟିଦେଲେ, ହାଁ? ତାକେ ଫେୟାର ଆଣ୍ଡ ଲଭଲି ମିଲବା, ଆର୍ କାଁ କାଁ ଲଭଲି ମିଲବା। ଆଜ୍ ଘର ତକ୍ କେନ୍ ଟୁକେଲ୍ କେ ପଟେଇ ପାରୁଛେ କି ସେ ମକେ ପଟେଇ ପାରୁଛେ? ଏ ଭଗବାନ, ତୁଇ ତଲକେ ହେବୁ କି ମୁଇଁ ଉପରକେ ଯିବି? କହୁଛୁ ରେ। ହଁ। ଏ ବେଟା, ଶୁନ୍, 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 ଶୁନ୍। ଭଗବାନକେ ଡାକଲେ ନି ହୁଏ। ତୋର ଜ୍ଞାନ ଖୁବ୍ ଶୁନଲି ନା, ଯେ ସେ ବନ ଦୁର୍ଗା ଭାଙ୍ଗ ଭୁଙ୍ଗି ଟିକେ ଅଛି ବୋଲେ। ଅଛେ ତ ଦାଏ, ଏଖନ। ହେଟା ଖାଇଲେ ଆକା ମୋର୍ ଜ୍ଞାନ ବଢ଼ବା। ତତେ ମୁଇଁ ଲଭ୍ ମ୍ୟାଟର ନେ ଜ୍ଞାନ ଦେବାଟା ପକ୍କା ଏ। କଣ ଅଛି କା ବେଟା? ନାଇଁ ନା ତ ଦାଏ, ଭାଙ୍ଗ ଖାଉନ୍ ତ ଆମେ ଆଜକି କଷ୍ଟ। କଷ୍ଟ, ମୁଇଁ ଝାଡ଼ା ନି ଯେ ଫ୍ରେଶ ଲାଗ୍ସି ପରେ ବନ ଦୁର୍ଗା ଖେଇ ଖେଇ ମୁଇଁ ଏଛେନ୍ ପାଗଲ ଯୋ ଲଭ୍ ନେ ସକ୍ସେସ୍ ଅଛେ। ଆଚ୍ଛା, ହଉ ଦାଦା, ତୁମର ଆଶୀର୍ବାଦ। ଧର, ଧର। ଯେ ଏବେ ଜ୍ଞାନ ବଢ଼ବା ନା, ବୁଝିଲ? ରିମି, ରିମି, ଲଭଲି, ହବଲି, ସବୁ ମିଲବେ ବୋ। ଦେଖିବ। କେତେ ଶୁନବ? ସବ୍ ଜାଗା ବାଟମା ବେଲେ ତମେ ସବୁ କହିବି ନା ଆମର। ବାସି ଖାଇବ, ବାସି ଖାଇବ।